ନମସ୍ତେ, ଜୟ ଜଗନ୍ନାଥ। ମୋର୍ ଚ୍ୟାନେଲକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଭଗବାନଙ୍କ କୃପାରୁ ଆପଣମାନେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ଆଉ ଆମେ ଏଇଟା ପହଞ୍ଚି ଗଲୁ ବୃନ୍ଦାବନ ବାକେ ବିହାରୀ ମନ୍ଦିର। ଆମେ ଯାଉଛୁ ଏଇଟା ଅଟୋରେ। ବାକେ ବିହାରୀ ମନ୍ଦିରରେ ରାଧାକୃଷ୍ଣଙ୍କର ମିଳିତ ଯୋଡ଼ି ଅଛି। ସ୍ୱାମୀ ହରିଦାସ ଜି ତାଙ୍କର ହୃଦୟରୁ ପ୍ରକଟ କରିଥିଲେ ଭଜନ କୀର୍ତ୍ତନ କରିକିନା। ଆଉ ଯେନ୍ ଦ୍ୱାପର ଯୁଗରେ ଯେନ୍ ଲଲିତା ଆଉ ବିଶାଖା ଥିଲେ, କୃଷ୍ଣଙ୍କର ଅଷ୍ଟସଖୀ ଥିଲେ, ତାଙ୍କର ଭିତରୁ ଲଲିତା ହଉଛନ୍ ଶ୍ରୀ ସ୍ୱାମୀ ହରିଦାସ ଜି। ଯେତେବେଲେ ସ୍ୱାମୀ ହରିଦାସ ଜି ଗୀତ ଗାଉଥିଲେ, ସେତ୍କି ବେଲେ କୋଟି କୋଟି ଦୀପ ବି ପ୍ରଜ୍ୱଲିତ ହଉଥିଲା। ଆଉ ଆକାଶରୁ ଯେତେବେଲେ ବେଦଗାନ କରୁଥିଲେ, ଆକାଶରୁ ବର୍ଷା ଝରି ପଡୁଥିଲା। ଏତେ ବଡ଼ ମହାନ ଆତ୍ମାଙ୍କୁ ମୋର କୋଟି କୋଟି ପ୍ରଣାମ। ମନ୍ଦିର ଯିବାର ଆଗରୁ ଆମେ ସମସ୍ତେ ତିଲକ ଲଗାଉଛୁ ଏଇଟା। ତିଲକ ଲଗେଇ ସାରିଲା ପରେ ବହୁତ ବଢ଼ିଆ ଲାଗଲା। ବାକେ ବିହାରୀ, କୁଞ୍ଜ ବିହାରୀଙ୍କର ନଗରୀରେ ଆମେ ଅଛୁ ଆଉ ତିଲକ ଲଗେଇକିନା ଆମେ ମନ୍ଦିରକେ ଯିମୁ ଏବେ। ଆମେ ଘରେ ହଉ କି ମନ୍ଦିରରେ ଯେନ ବି ହଉ, ତିଲକ ଟିକେ ଲଗାଲେ ଆମର ମନ ଟିକେ ବହୁତ ବଢ଼ିଆ ଲାଗ୍ସି, ଶାନ୍ତି ଲାଗ୍ସି। ଆଉ ଆମେ ଏଇଟା ସମସ୍ତେ ଯାଉଛୁ ମନ୍ଦିରକେ। ଏଇଟା ଦେଖ ତ, ସୁନ୍ଦର ସୁନ୍ଦର ଚନ୍ଦନ ପାଉଡର ସଜେଇକିନା ସୁନ୍ଦର କିନା ବିକୁଛନ୍। ଇଟା ଆମେ ଖାଲି ଜାଗାରେ ଠିଆ ଉଠିଥିଲୁ, ଆଉ ଆଗକେ ବହୁତ ଭିଡ଼ ଅଛେ। ଆଉ ଯେନ୍ ଦୁକାନେ ମିଠା ମୁଠି ଯଦି ଆମେ ଠାକୁର ଜି ଲାଗି କିନଲୁ, ସେ ଦୁକାନେ ଏକା ଚପଲ ରଖବାର ସୁବିଧା ଅଛେ। ସେମାନେ କହେସନ୍ ଇନେ ଏକା ରଖି ପକ ବୋଲିକିନା। ଆଉ ଇଟା माला कितना है? ଇଟା ଆମେ ସମସ୍ତେ ଠାକୁର ଜୀଙ୍କ ଲାଗି ମାଲା କିଣୁଥିଲୁ। ଆଉ ଦୁଇଟା ମାଲା ଯେନ୍ଟା ବି ନିଅ, ଦୁଇଟା ମାଲାକେ 50 ଟଙ୍କା। ଆଉ ଏଇଟା ପତର ଖଲିରେ ଦଉଥିଲେ, ମତେ ପତର ଖଲିରେ ଦଉଥିଲେ, ବହୁତ ବଢ଼ିଆ ଲାଗଲା ଏଇଟା। ଆଉ ଯିଏ ଯେନ୍ଟା ପସନ୍ଦ କରେ, ତୁଳସୀ ମାଲା ଥିଲା, ଆଉ ବି ବହୁତ ବହୁତ ମାଲା ମାନେ ଥିଲା, ବହୁତ ପ୍ରକାରର। ଆଉ ଇଟା ଏବେ ଦେଖ ଭିଡ଼ ପୁରା, ଏତେ ଭିଡ଼ କହିଲେ ନାଇଁ ସରେ। ଆଉ ଏବେରୁ ଷ୍ଟାର୍ଟ ହେଇଗଲା ଭିଡ଼ ପୁରା। ଆମେ ଯେନ୍ତା ଫୁଲ୍ କିଣି ସାରଲୁ, କିଣି ସାରଲା ପରେ ଏଇଟା ଭିଡ଼, ଏତେ ଲାଇନ୍ ଲମିଛନ୍। ଦେଖ କେତେ ଭିଡ଼ ନା, ସମସ୍ତେ ଠାକୁର ଜୀକେ ଦେଖବାର୍ ଲାଗି କେତେ ଭକ୍ତମାନେ, ପୁରା ଟାଇଟ୍ ଫୁଲ୍ ପୁରା। ଆଉ ଏଇଟା ପୁରା ବହୁତ ଦୂର ଅଛି, ତାର ଲମ୍ବା ବହୁତ ରାସ୍ତା ଅଛି। ବାକି ମନ୍ଦିର ମାନକେ ଯେନ୍ତା ପାହାନ୍ତିଆରୁ ମଙ୍ଗଳ ଆଳତି ହେସି, ଆଉ ଇନ ମଙ୍ଗଳ ଆଳତି ନାଇଁ ହୁଏ, କାଏଁ ଯେ କି ଠାକୁର ଯେ ବାଲ ରୂପରେ ଅଛନ୍, ତାଙ୍କୁ ଟିକେ ଲେଟ୍ରେ ଉଠା ଯାଏସି ଆଉ ଯମୁନା ପାଣିରେ ତାଙ୍କୁ ଗଧା ଯାଏସି ଆଉ ଶୃଙ୍ଗାର କରାଯାଏସି। ଠାକୁର ଜୀଙ୍କର ବାଲ ରୂପ ନା, ସେଥିର୍ଲାଗି ଇନ ଘଣ୍ଟି ନାଇଁ ଥାଏ ମନ୍ଦିରରେ। ଥଣ୍ଡା ଦିନ 9 ବଜେ ମନ୍ଦିର ଖୋଲା ଯାଏସି ଆଉ ଖରା ଦିନ 8 ବଜେ ମନ୍ଦିର ଖୋଲସନ୍। ବାକେ ବିହାରୀର ଅର୍ଥ ହଉଛେ, ବାକେ ବିହାରୀ କହିଲେ ଠାକୁର ଜୀ ତିନି ଜାଗାରୁ ଟେଢ଼ା ଅଛନ୍, ମୁହଁରୁ ଟେଢ଼ା ଅଛନ୍, ଆଉ ଅଣ୍ଟା ପାଖୁ ଆଉ ପାଦ ପାଖୁ। ବିହାରୀର ଅର୍ଥ ହଉଛେ ନିଜର ମସ୍ତିରେ ନିଜେ ସବୁବେଲେ ରହେସନ୍ ଠାକୁର ଜୀ। ରାଧାକୃଷ୍ଣଙ୍କର ବାଲ ରୂପ ମିଳିତ ଯୋଡ଼ି ଇନ ପ୍ରକଟ ହେଇଛନ୍। ସ୍ୱାମୀ ହରିଦାସ ଜି ଯେତେବେଲେ ନିଧିବନରେ ଘଣ୍ଟା ଘଣ୍ଟା ଧରି ତପସ୍ୟା କରୁଥିଲେ, ଜପ କରୁଥିଲେ, ଭଜନ କୀର୍ତ୍ତନ କରୁଥିଲେ, ସେ ଟାଇମ୍ରେ ରାଧାକୃଷ୍ଣଙ୍କର ଯୋଡ଼ି ତାଙ୍କୁ ସବୁଦିନେ ସବୁବେଲେ ତାଙ୍କୁ ଦର୍ଶନ ଦଉଥିଲେ। ସ୍ୱାମୀ ହରିଦାସଙ୍କୁ ତାଙ୍କର ଶିଷ୍ୟମାନେ କହିଲେ, ଆଉ ଆମେ ବି ଦର୍ଶନ କରବାକେ ଚାହୁଁଛୁଁ ରାଧାକୃଷ୍ଣଙ୍କର ଯୋଡ଼ିକେ। ତ ହରିଦାସ ଜି କହିଲେ, ହଉ ଠିକ୍ ଅଛେ କହିକିନା ଆଉ ଥରେ ତପସ୍ୟାରେ ଲୀନ ହେଇଗଲେ। ହରିଦାସ ଜି ଯେତେବେଲେ ଠାକୁରଜୀଙ୍କୁ ସବୁ କଥା କହିଲେ, ଠାକୁରଜୀ ଟିକେ ହସିଦେଲେ ଆଉ କହିଲେ, ତୁମେ ତ ଚାହିଁଲେ ଆମେ ଇନ ଏକା ରହିଯିମୁ, ହରିଦାସ ଜି କହିଲେ। ତାପରେ ହରିଦାସ ଜି କହିଲେ, ଠାକୁରଜୀ, ଆପଣଙ୍କୁ ତ ମୁଇଁ ଯାହା ଖୁଆମି ପିନ୍ଧାମି କରି ରଖିପାରମି, କିନ୍ତୁ ରାଧାରାଣୀଙ୍କର ଶୃଙ୍ଗାର କରବାର୍ ଲାଗି ମୋର୍ ପାଖେ ଏତେ ବସ୍ତ୍ର ଅଳଙ୍କାର କେନୁ ପାଇମି? ତ ଠାକୁରଜୀ ଟିକେ ହସିଦେଲେ ଆଉ ତାଙ୍କର୍ ରାଧାକୃଷ୍ଣଙ୍କର ମିଳିତ ଯୋଡ଼ି ସେନ ପ୍ରକଟ ହେଇଗଲା। ଆଉ ତାପରେ ହରିଦାସ ଜି ତାଙ୍କୁ ନାଁ ଦେଲେ ବାକେ ବିହାରୀ ବୋଲିକିନା। ଆଉ ଦେଖ ବାକେ ବିହାରୀ ଠାକୁରଜୀଙ୍କୁ। ଆଉ ବହୁତ ଭିଡ଼ ଥିଲେ ତ ମୋବାଇଲ ବି ଠିକ୍ ସେ ଧରି ନି ହଉଥାଇ, ଇଆଡ଼େ ସିଆଡ଼େ ମୋବାଇଲ ହଲି ଯାଉଥିଲା। ଆଉ ଯେନେ ଯିବା ବୋଲିକିନି ଠାକୁରଜୀଙ୍କୁ ଇଟା ଛୋଟ୍ ଥିସନ୍ କିନି ତ ବେଲୁନ୍ ସବୁ ଲଗେଇକିନା ଇଟା ସଜେଇଥିସନ୍ ବଢ଼ିଆ କିନା। 2 ମିନିଟ୍ 3 ମିନିଟ୍ରେ ପର୍ଦ୍ଦା ଲାଗୁଥିସି। ଠାକୁରଜୀ ବହୁତ ଦୟାଲୁ, ଆଉ ତାଙ୍କୁ ନଜର ଲାଗିଯିବା ବୋଲିକିନା 2 ମିନିଟ୍ 3 ମିନିଟ୍ରେ ପର୍ଦ୍ଦା ଲାଗୁଥିସି। ଇଟା ବାକେ ବିହାରୀ ମନ୍ଦିରରୁ ଆମେ ଆସ୍ଲା ପରେ ଆଉ ଗୁଟେ ମନ୍ଦିର ଇଟା ଗଲୁ ଟିକେ ଦର୍ଶନ କରବାକେ। ଆମେ ବି ଯିମା ଫୋକଟ୍‌କେ। ଆଉ ଇଟା ମନ୍ଦିର ଦର୍ଶନ ସରଲା ପରେ ଆମେ ଆସ୍ଲୁ ପାଖେ ରାସ୍ତାରେ ଗୁଟେ ହୋଟେଲକେ। ଆଉ ଇଟା ନାନୀ ଚଢୁଛନ୍। ଆଉ ଇଟା ଆମର୍ ଖାଇବାଟା ଆସ୍ଲା। ମାମୁଁ ମାଇଁ ତାଙ୍କରଟା ସେମାନେ ନଉଛନ୍। ଆଉ ମୁଇଁ ମଗେଇଥିଲି କଚୋଡ଼ି, ଆଉ କିଏ ଢୋକଲା, କିଏ ପୁଡ଼ି। ଟେଷ୍ଟ ବଢ଼ିଆ ଥିଲା ଇନ। ଆଉ ଗୁଟେ କଚୋଡ଼ିରେ ପେଟ୍ ପୁରିଗଲା ଇଟା। ଆଉ ଇଟା ଆମେ ଖାଇ ପିଇ ସାରଲୁ, ଆଉ ତଲେ ବହୁତ ଭିଡ଼ ଥିଲେ ତ ଆମେ ଉପରେ ଖାଇଲୁ। ଆଉ ଆମେ ବି ଯିମୁ ରାଧା ବଲ୍ଲଭ ମନ୍ଦିର। ବହୁତ ଭିଡ଼। ଫିର୍ ଥରେ ଦେଖ, ରାସ୍ତାରେ ଫିର୍ ଥରେ କେତେ ଭିଡ଼ ଦେଖୁନ୍। ଆମେ ଭାବୁଛୁ କେନ୍ତା କିନା ଯିମୁ ବୋଲିକିନା। ଆମକେ ସିଆଡ଼େ ଯିବାର ଅଛି ଫିର୍ ଥରେ ଆଉ ଗୁଟେ ମନ୍ଦିର। ଚାଲି ବି ନି ହେବାର, ଦେଖ କେତେ ଭିଡ଼ ପୁରା। ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ରହିଲି, ଜୟ ଜଗନ୍ନାଥ, ରାଧେ ରାଧେ। ମିଲମା ନେକ୍ସଟ ଭିଡ଼ିଓରେ।